ତ ଭାଇମାନେ, ଆଜକାଲିର୍ କୀର୍ତ୍ତନ ଆର୍ କୀର୍ତ୍ତନ ହିଁ ନେଇନ ରେ ଭାଇମାନେ। ଆଜକାଲିର୍ କୀର୍ତ୍ତନ ତ ସବୁ ପଲା ପୁଲି ଆର୍ ସବୁ କରାକୁରି ହଉଛନ୍। କେଁ ହେଲେ ଇ କଥାଟା ମୁଇଁ କହୁଛେଁ ତମକୁ ଭାଇମାନେ, ଚାଲ ଭିଡିଓ ଟିକେ ଦେଖମା। ଭିଡିଓ ଟିକେ ଦେଖମା ବଏଲେ ଭିଡିଓ ଦେଖବାର୍ ଆଗନୁ ମୁଇଁ ତମକୁ ଟିକେ କହି ନଉଛେଁ ଯେ କାଁ କରି ଫେର୍ ଗୁଟେ ଇଟା ହେନ୍ତା ଘଟଣାଟେ ହେଇଛେ। ଦୀପାଞ୍ଜଳି ଦାସର ପରେ ଫେର୍ ଗୁଟେ ହେନ୍ତା ମହିଳା ସଂକୀର୍ତ୍ତନ ଗାୟକଟେ ଫେର୍ ତାଙ୍କର 4 ବର୍ଷର ଛୁଆକେ ଛାଡ଼ି କରି ହେନ୍ତା ଫେର୍ ଆମର୍ ତାର୍ ବାହାକ୍ ପିଲା ସାଙ୍ଗେ ଫେରାର୍ ମାରିଛନ୍ ଭାଇମାନେ। ଭାଇମାନେ, ଇଟା ଏ କଥା ମୁଇଁ ନି କହବାର୍, ଏ କଥା କହୁଛନ୍ ତାକର୍ ସ୍ୱାମୀ। ଚାଲ, ତାକର୍ ସ୍ୱାମୀ କାଁ କାଁ ବୋଲଛନ୍ ଯେ, ଚାଲ ଭିଡିଓ ଟିକେ ଦେଖମା। ଅଜିତ କୁମାର ଦାସ। ଅଜିତ କୁମାର ଦାସ। ତ କେନ୍ ଘରଟା କେନ୍ ଗାଁ? ଅସୁରମୁଣ୍ଡା। ଅସୁରମୁଣ୍ଡା। ତ ଆପଣଙ୍କରଟା ଇ ଯେନ୍ ଆମେ ଶୁନଲୁ, ଆପଣଙ୍କର ସ୍ତ୍ରୀ ମାନେ ଆପଣଙ୍କୁ ଛାଡ଼ିକରି ପଲେଇଛନ୍ ଆପଣଙ୍କର ଫ୍ୟାମିଲିକେ। ହଁ। ତ ଶୁନଲ ତ ଭାଇମାନେ, ତାକର୍ ସ୍ୱାମୀ କାଣା କହୁଛନ୍ ଯେ, ତାକର୍ ସ୍ୱାମୀ କହୁଛନ୍, ମୁଇଁ ଯେତେବେଲେ ଘରେ ନି ଥାଇ କବାର୍ କରି ଯାଇଥିଲି, ଆଏଲି ଦେଖିଲି ଯେ ମୋର୍ ସ୍ତ୍ରୀ ଘରେ ନି ଥାଇ। ତାକର୍ ସ୍ୱାମୀ କହୁଛନ୍ ଯେ ସେ ଯଦି ପଲେଇଥିବା ବେଲେ ସେ ବାହାକ୍ ପିଲା ସାଙ୍ଗେ ପଲେଇଥିବା ବୋଲିକରି ଆମେ ଡାଉଟ୍ କରୁଛୁଁ ବୋଲିକରି କହୁଛନ୍। ବାକି ସତ୍ ହେଇଥିବା ଭାଇମାନେ, କାଁ କରି ହେତ୍କି ଦିନୁ ତାକର୍ ପାଟି ଥିନ୍ ବଜଉଥିଲା, ବଜେଇ ବଜେଇ ଫସେଇ ବି ନେଇଥିବା ଭାଇମାନେ, ହେଥିର୍ ଲାଗି ଏଜ୍ ଫେରାର୍ ମାରି ନେଇଛନ୍। ଆଗକେ ଦେଖମା ଆର୍ ତାକର୍ ସ୍ୱାମୀ କାଣା କହୁଛନ୍ ଯେ ଭଲ୍ କରି ଟିକେ ଶୁନମା। ମତେ ତ ଦୁଃଖ ଇଟା ଲାଗୁଛେ ଭାଇମାନେ ଯେ ସେ 4 ବର୍ଷର ଛୁଆ କାଣା କଲା ଭାଇମାନେ, ସେଟାକେ ନେଇକରି ଯାଇଥିତା କି ନି? ସେ ଛୁଆକେ ବି ଛାଡ଼ି ନେଇଛେ ବେଲେ ସେଟା ଗୁଟେ ବଡ଼ ଦୁଃଖର୍ କଥା ଏ ଭାଇମାନେ। କେତେ ସେ ବାହାକ୍‌କେ ଭଲ୍ ପାଉଥିଲା ଯେ, କେତେ ତାର୍ ବାହାକର୍ ସାଙ୍ଗେ ତାକର୍ ସମ୍ପର୍କ ଥିଲା। ଦେଖୁଛ ଭାଇମାନେ, 4 ବର୍ଷର ଛୁଆକେ ଛାଡ଼ି କରି ପଲେଇ ଯାଉଛନ୍। ଆଜକାଲି କୀର୍ତ୍ତନକେ ହେଲେ କାଣା ସତ୍ କରବ? କୀର୍ତ୍ତନ ନାଚୁଛ ବୋଲଛନ୍ ଆରୁ ଆରେ କୀର୍ତ୍ତନ ନାଚୁଛନ୍ ଭାଇମାନେ। ମୋର୍ ଛୁଆକେ ଆର୍ ମତେ ଛାଡ଼ିକରି ଯାଇଛନ୍। କେତେ ବର୍ଷ ହଉଛେ ଛୁଆକେ? 4 ବରଷ। 4 ବରଷ ହଉଛେ। 5 ବରଷ ହଉଛେ। ଆଜ୍ଞା। ତ କାଣା ଆଜ୍ଞା, ଘରେ କାଣା ଝଗଡ଼ା ପାତି ହେଲା କି ଏନ୍ତି? ନା, ଝଗଡ଼ା ପତର କିଛି ନାଇଁ। ସେଦିନ ମୁଇଁ କାମ କରିକି ଆଇଲି, ଖାଇବାର